High friend, good morning. ଜୟ ମା ଦୁଆସନି। ଆପଣମାନେ କେନ୍ତା ଅଛନ୍? ଆଶା କରୁଥିମି ଆପଣମାନେ ଭଲରେ ଥିବେ। ଦେଖୁନ୍, ଆଜି ଉକୁଣିର ସମାଧାନ କେନ୍ତା କରି ହେବା, ମୁଇଁ ଆପଣମାନକେ ବତାମି। ଦେଖୁନ୍, ଭଲସେ କୁରି ନି ହେବେ, ଭଲସେ ଇଟା ନି କରବେ, ବାଲ୍ ଏନ୍ତା ଥିବା ବେଲେ ଉଖେନ୍ ଜରୁର ହେବା ତମକେ। ସବୁବେଲେ ଖୋପା କରିଥିବେ, ଝାଲ୍ ହେବା, ମୁଡ଼୍ ଭଲସେ କୁରବେ ନି, କିଛି ନି, ସେ କାରଣ ଲାଗି ଏଖା ଉଖେନ୍ ହେସି। ଲି କେତେ ଉଖେନ୍ ଅଛେ ଦେଖୁନ୍। ଦେଖୁନ୍, ଇନ ଗୁଟେ ମୁଇଁ ଲେସୁନ୍ ନେଇଛେଁ, ଗୁଟେ ମୁଡ଼ା। ଆପଣ ନେବେ ବୋଲେ ଦୁଇ ମୁଡ଼ା ବି ନେଇ ପାରବେ। ତାପରେ ଇନୁ ନେମି ମୁଇଁ ଲିମ୍ ପତର୍। ତାପରେ ନେମି ମୁଇଁ, ଇଟା ହଉଛେ ଲେସିଙ୍ଗା ପତର୍। ଏସବୁ ମିଶେଇ କରି ଗ୍ରାଇଣ୍ଡିଙ୍ଗ କରମି। ଦେଖୁନ୍, ମୁଇଁ ତାର୍ ପେଷ୍ଟ ବନେଇ ନେଇଛେଁ। ଏବେ ବାଲ୍‌ରେ କେନ୍ତା ଲଗାମି ଯେ ଦେଖୁନ୍। ଦେଖୁନ୍, ଏନ୍ତା ଏନ୍ତା କରି ଲଗାବେ ଜଡ଼ ଜଡ଼ରେ। ଏନ୍ତା ଏନ୍ତା ଲଗାବେ। ଦେଖୁନ୍, ବାଲ୍ ଫାଡ଼ି ଫାଡ଼ି ଲଗାବେ। ଦେଖୁନ୍, ସବୁ ଲଗାଲା ପରେ ଏଟାକେ ନେବେ, ଏନ୍ତା କରି ଖୋପା କରିଦେବେ। ଖୋପା କରି ସାରଲା ପରେ ଘଣ୍ଟେ ରଖବେ। ଘଣ୍ଟେ ରଖଲା ପରେ ୱାଶ୍ କରବେ। ଦେଖୁନ୍, ଏନ୍ତା କରି ଘଣ୍ଟେ ରଖି ପକାବେ। ଏଟା ସବୁ ଲଗାଲା କମ୍ପ୍ଲିଟ୍ ହେଲା ପରେ ବାଲ୍‌କେ ସବୁ ଘଣ୍ଟେ ରଖବେ, ତାପରେ ବାଲ୍‌କେ ଧୁଇବେ। ଧୁଇଲା ପରେ, ୱାଶ୍ କଲା ପରେ ବାଲ୍ ଏନ୍ତା ସବୁ ସିଲ୍କି ଆସ୍‌ବା, ଏନ୍ତା ଦିଖବା।